ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ମୁଇଁ ରିନା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ରୀବାସ ଫ୍ୟାମିଲି ବ୍ଲଗ୍ ଥି। ଆଉ ଇନେ ମୁଇଁ ମାଛ ରାନ୍ଧୁଛେଁ, କାଏଁଯେ କି ମୋର୍ ବାପା, ଆପଣମାନକେ କହିଥିଲି ବାପା ଆସୁଛନ୍ କହିକରି, ତ ମୋର୍ ବାପା ଟିକେ ଚିକେନ୍ କେ ଖାଇବାର୍ ଲାଗି ପସନ୍ଦ ନାଇଁ କରନ୍, ବଏଲର୍ଟା। ତ ହେଥିର୍ଲାଗି ମୁଇଁ ଭାବଲି ବଜାର୍ ବି ଥିଲା, ବୋଇଲେ ମାଛ ଟିକେ ଆନି ପକାବୁ କହେଲି। ତ ବାବୁ ଆନିଛେ, ତ ଇଟା ମୁଇଁ ରାନ୍ଧୁଛେଁ ମାଛକେ। ଆଉ ହେନେ ମୋର୍ ଶଶୁର୍ ଆଉ ମୋର୍ ବାପା ବଇଛନ୍। ମୋର୍ ବାପା ତାକର୍ ଗୀତ ବହିକେ ଦେଖବାର୍ ଥି ବ୍ୟସ୍ତ ଅଛନ୍, ଆଉ ମୋର୍ ଶଶୁର୍ ବଇଛନ୍। ହେଟା ଜଷ୍ଟ ମୋର୍ ଶଶୁର୍ ବି ଗାଁନୁ ଆଇଛନ୍ ଆଉ ବଇଛନ୍, ଯେନ୍ ଗାଁ ଯାଇଥିଲେ। ତ ଦେଖିପାରୁଥିବେ, ମୁଇଁ ଏନ୍ତେ ରାନ୍ଧସି ମାଛ୍ ତରକାରୀ। ଏଖେନ୍ ମାଛ୍କେ ଦେଇଦେମି ମସଲା କଷି ହେଇ ସାରିଲା ପରେ। ଆଉ ଇଟା ଦେଖିପାରୁଥିବେ, ମାଛ୍ ମୋର୍ ରନ୍ଧା ଅଲରେଡ଼ି ଡନ୍ ହେଇଗଲା। ଏଥି ଆମେ ଏଖେନ୍ ଧନିଆ ପତ୍ର ଟିକେ କାଟିକିରି ପକେଇଦେମା। ଧନିଆ ପତ୍ର ଦେଇ ଦେଇଛେଁ। ତ ଭିଡ଼ିଓ ପସନ୍ଦ ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର।